ହ୍ୟାଲୋ ଗାଇସ୍, ସବକୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆର୍ ଦେଖ, ଇଟା ଆମେ ବୁଲି ଆସିଛୁଁ ଆମେ ଫେନ୍ ଜଙ୍ଗଲକେ। ଆମର୍ ଜଙ୍ଗଲ କେତେ ସୁନ୍ଦର ଅଛେ ଦେଖ, ଆଉ ଆମର୍ ଜଙ୍ଗଲ କେନ୍ତା ପରିବର୍ତ୍ତନ ହେଇଛେ ଦେଖ। ସବୁଆଡ଼େ କେନ୍ତା ସଜେଇଛନ୍, ସବୁଆଡ଼େ କେତେ ସୁନ୍ଦର ଦିଶୁଛେ ଚାରିଆଡ଼େ। ଆଉ ଦେଖୁନ୍ କେତେ ସୁନ୍ଦର ନଜାରା ଦିଶୁଛେ, ବହୁତ ସୁନ୍ଦର ଦିଶୁଛେ ସବୁଆଡ଼େ। ଏଇ ଜାଗାଟା ଆସିଲେ ଟିକେ ବହୁତ ଶାନ୍ତି ଲାଗ୍ସି ଆର୍ ବହୁତ ସୁନ୍ଦର ଜାଗାଟା ବି। ଆଉ ବହୁତ ଭିଡିଓ ମାନ ମୁଇଁ କହିଥିଲି ଯେ ଆମର୍ ଜଙ୍ଗଲ ବାହାରପାହାଡ଼ ଖୁଲିଟା ବହୁତ ସୁନ୍ଦର ଜାଗାଟେ। ଆର୍ ଏନ୍ତା ଜଙ୍ଗଲ ସବୁନ ଥିବାର୍ କଥା। ଆଉ ଜଙ୍ଗଲ ଯେତ୍କି ଅଛେ ଯେନ୍ ଜାଗାରେ ବି, ସେ ଜାଗା ବହୁତ ଭଲ୍। କାଏଁଥିର୍ ଲାଗି ବେଲେ ସେମାନଙ୍କର୍ ଲାଗି ଆମର୍ ଜୀବନଟା ଅଛେ। ତାଙ୍କର୍ ଅକ୍ସିଜେନ୍ ଆମେ ବଞ୍ଚୁଛୁଁ, ସାହସ୍ ଆମର୍ ବି ଯାଉଛେ ଆସୁଛେ, ତାହେଲେ ଆମେ ବି ସାହସ୍ ନେଇ ପାରତା। ଦେଖୁଛ ଟାଉନ୍ ମାନ, ବଡ଼ ବଡ଼ ଟାଉନ୍ ମାନ କେତେ ଅସୁବିଧା ହେବାର୍କେ ପଡୁଛେ, ଆଉ ବହୁତ ଅସୁବିଧା ବି ହଉଛନ୍। ଆଉ କାଣା କହେମି, ଆମର୍ ଲେଖେ ଆମର୍ ଇ ଜଙ୍ଗଲଟା ବହୁତ ଭଲ୍, ବହୁତ ସୁନ୍ଦର ଲାଗୁଛେ ବି। କେତେ ସୁନ୍ଦର ଜାଗାଟା ଦେଖ, ଆମ ଜଙ୍ଗଲ କେତେ ଭଲ୍ ଅଛେ ଚାରିଆଡ଼େ। देखिए कितना सुंदर नज़ारा है ये, କେତେ ସୁନ୍ଦର ଦିଶୁଛେ ଜଙ୍ଗଲଟା। ମତେ ଜଙ୍ଗଲକେ ଆସିଲେ ଭଲ୍ ଲାଗ୍ସି, ହେଥିର୍ ଲାଗି ଚାଲ ଯିମା ବୁଲି ଟିକେ ବସୁଁ। ଆଉ ଛୁଆମାନଙ୍କର୍ ସାଙ୍ଗେ ଆଇଲେ ବି ବହୁତ ଭଲ୍ ଲାଗ୍ସି, ନିଜେ ବି ଛୁଆ ବନି ପାରବ। ଦେଖ ଆମର୍ ଜଙ୍ଗଲ ଚାରିଆଡ଼େ। କେତେ ସୁନ୍ଦର ନଜାରା ଦିଶୁଛେ, କେତେ ସୁନ୍ଦର। ଦେଖ, ଗୁଟେ ଗୁଟେ ଠାନେ ତ ଗଛ୍ ମାନେ କାଟି ଦଉଛନ୍ ଯେ ଇ ଲୋକ୍, ଆମେ ମାନେ ସମସ୍ତେ ଭିଡିଓ ଯଦି ଦେଖମୁ ବେଲେ ବହୁତ କାନ୍ଦି ଲାଗ୍ସି। କେତେ ବରଷ ଲାଗୁଛେ ଗଛ୍ ଗୁଟେକେ, ଛୋଟ୍ ଗଛ୍ ଗୁଟେକେ ବଡ଼୍ ହେବାର୍କେ, ଆଉ ସେ ଗଛ୍କେ ଟପ୍ କରି କାଟି ଦଉଛନ୍। ସେଥିର୍ ଲାଗି ସମସ୍ତଙ୍କୁ ବିନତି ଏ ଯେ କି ଗଛ୍ ମାନେ ଲଗ ପଛୁ ଆର୍ ନାଇଁ କାଟବାର୍ କଥା। ଆଉ ଇ ଜଙ୍ଗଲକେ ଦେଖିଲେ ବହୁତ ଗର୍ବ ଲାଗ୍ସି ଆମର୍ ମାନଙ୍କର୍ ଲାଗି। କାଏଁଥିର୍ ଲାଗି ବେଲେ ଏତେ ସୁନ୍ଦର ଗଛ୍ ଗୁଟେ ହଉଛେ, ପୁରା ହରା ଭରା ହେଇକରି, ଆର୍ କାଟି ଦଉଛନ୍ ଶୂନ୍ୟ କିଛି ପଇସାର୍ ଲାଗି। ଆର୍ ଦେଖ, କେତେ ସୁନ୍ଦର ଗଛ୍ଟେ ଏ। ହେନ ଥର ଯିମା। ଆଉ କେତେ ଫଲ୍ ଲାଗିଛେ ଦେଖ, କେତେ ଫଲ୍ ଲାଗିଛେ। ସବୁ ଲୋକ୍ ବୁଝି ନି ପାରନ୍ ଗଛ୍ ଗୁଟେର ମୂଲ୍ୟ। ଏ, କେନ୍ତା ଗଛ୍ ଗୁଟେ ଦେଖ, କେତେ ଫଲ୍ ଲାଗିଛେ ଗଛେ, କେତେ ସୁନ୍ଦର ହେଇଛେ ଗଛଟା। ହେଲେ କିଛି ମଣିଷ ଅଛନ୍, ନିଜର ସ୍ୱାର୍ଥ ପାଇଁ ଗଛ୍ ମାନକେ କାଟି ଦଉଛନ୍। କେତେ ସୁନ୍ଦର ଗଛ୍, ଫଲ୍ ଗୁଟେ ଲାଗିଛେ। ଭିଡିଓ ଭଲ୍ ଲାଗିଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ।